କରବ, ବିହା ହେମି ବୋଇଲେ ବି ସଦ ହେ। ଏ, କେ ଦୂର ଚାଲ? 1 ଚାଲି ଚାଲି ସିକିଲ ଦେଖି ଯିମି ବୋଇଲେ ଏତକି ଦୂର ଭାବ ହୋ, ବିହା ହେବାଟା ବଡ଼ା ମୁସ୍କିଲ ହେ। ତ ହେ ଗାଇଜ୍, ଜୟ ମା ସମଲେଇ, ମୁଇଁ ଆକାଶ, ଆପଣମାନେ ଦେଖୁଛନ୍ ମିଷ୍ଟର ଆକାଶ କୁମାର ବାଗ ଅଫିସିଆଲ କେ। ତ ଫାଇନାଲି ଆମେ ଗୁଟେ ଜାଗାକେ ବାହାରି ପଡଲୁନ, ଦେଖୁଛ ଆଦି। ଆଉ କେନ୍ ଜାଗାକେ ଯିମୁ, ହେଟା କହୁନାଇଁ ଆମେ। ତମେ ଦେଖବ ନିଜେ। ତ ଭିଡିଓ ଥି ଲାଗିଥ ହୋ, ଆଉ ସ୍କିପ୍ ନା କର। ହଁ, ପୁରା ବିନା ସ୍କିପ୍ କରି ଦେଖୁଥିବ, କେନ୍ତା ଲାଗ୍ବା, ଭଲ୍ ଲାଗ୍ବା କି ନାଇଁ ଲାଗ୍ବା, ଆଉ ଜାଗାଟା ବି ଦେଖାମୁ ପୁରା କେନ୍ତା ଅଛେ ଯେ। ତ ଚାଲ, ତମର ଲାଗି ସେଟା। ତ ହେ Baby, you give me ice and fire. You're giving me wind and rain. You're some kind of butterfly. Baby, you give me midnight oil. You whip up my appetite. Don't leave me here high and dry. Oh, well, I don't wanna jinx it, baby, and twist myself at the spine. Don't wanna overthink it, baby. Just twist your body and mine. Baby, you give me ice and fire. You're giving me wind and rain. You're some kind of butterfly. Baby, you give me midnight oil. You whip up my appetite. Don't leave me here high and dry. Oh, but I don't wanna jinx it, baby. Let's not get ahead of my time. Oh, but I don't wanna miss you, baby. So I stand up and speak just my mind. Oh. ଆମେ ପହଞ୍ଚି ଆସିଲୁନ ପାସ୍କେ ପାସ୍କେ, ତ ଏଥର ଆମକୁ ଏଇ ଗାଡ଼ିଟା ଛେକି ଦେଲା ଆଉ ଅଟକିଲୁ ଟିକେ ଏ ଗାଡ଼ି ବାଲା କି। ଆମେ ଫିର୍ ଆଗକେ ଯାଉଛୁଁ ଇଟା। ତ ଆମେ ଯେନ୍ ଜାଗାକେ ଆଉଛୁଁ ବୋଲି କହୁଥିଲୁ, ତ ସେ ଜାଗାକେ ଫାଇନାଲି ଆମେ ପହଞ୍ଚି ସାରିଲୁନୁ। ତ ଦେଖୁଥିବ ତରାତରି ଟିକେ କେନ୍ତା ଅଛେ, ତ ଜାନି ପାରୁଥିବ ଆମେ କାହିଁ ଆଇଛୁଁ ଯେ। ତ ଦେଖୁଥ ଭିଡିଓକେ ଆଗକେ, କାହିଁ ଆଇଛୁଁ, କାହିଁ କରମୁ ଯେ ଦେଖୁଥ ଟିକେ। ତ ଚାଲ, ଭିଡିଓକେ ଲାଗିଥ ଆଉ ଲାଷ୍ଟ ତକ୍ ଦେଖ, କାଁ କାଁଟା କରୁଛୁଁ ଆଉ କାଁ କାଁଟା ହେବା ଆଜି। ତ ଦେଖୁଥ, ଏଛେନ୍ ଯିମୁ ଆମେ ମୋର୍ ନାନା ଘରକେ, ଆଉ ନାନା ଘରନ ଗାଡ଼ିଟା ଥୋଇଦେମୁ, ଆଉ ଫିର୍ ଗୀତ୍କେ ଦେଖି ଆଏମୁ। ତ ଯାଉଛୁଁ ଆଗକେ, ତ ଗାଡ଼ିଟା ଛେକି ଦେଇଛେ ଆମକୁ, ବୋଇଲେ ଦେଖୁଥିଲି ଦେଖୁଥିଲି ଯାଉଛୁଁ। ତ ଫିର୍ ତାକର୍ ଇଟା ଗାଁ ଭିତରକେ ଢୁକଲୁନ। ହେନୁ ଡେବ୍ରି ସାଇଡ୍ ଅଛେ ତାକର୍ ଘର୍। ତ ଆମର୍ ଗାଡ଼ି ଗଲା, ହେନୁ ଗାଡ଼ି ଥୋଇମୁ ଆଉ ଫିର୍ ଦେଖି ଯିମୁ। ତ ଚାଲ, ଦେଖୁଥ ଭିଡିଓକେ ଲାଷ୍ଟ ତକ୍। ହେ ଗାଇସ୍, ଫାଇନାଲି ଆମେ ପହଞ୍ଚି ଗଲୁ ଯେନ୍‌କେ ଆଉଥିନୁ, ଆଉ ଟିକେ ଦେଖାମୁ, ଦେଖୁଥ ଆମର୍ ଭିଡିଓ ଆଉ ଲାଗି ରହିଥ। ତ ହେ ଗାଇସ୍, ଫାଇନାଲି ଆମେ ଚାହା ପାନ୍ ପିଇଲୁ, ଆଉ ଇଟା ବାହାରଲୁ ଦେଖି। ତ ଭାବୁଥିବ ଯେ କାହିଁ ଆଇଛନ୍, କେନ୍‌କେ ଆଇଛନ୍ ଇଟା ବୋଲୁଥିବ। ତ ଇଟା ଆଇଛୁଁ ଆମେ ହିରୋକେ ମନ୍ଦିର ପ୍ରତିଷ୍ଠା ଦେଖି ବଜରଙ୍ଗବଲୀର। ତ ଦେଖୁଥ ଆଗକେ ବହୁତ ଭିଡ଼ ଅଛନ୍, ଏଣ୍ଟ୍ରି ଫେଣ୍ଟ୍ରି ସବୁ ହେଇଛେ। ତ ଭିଡ଼ ବି କେତେ ଅଛନ୍ ଦେଖୁଥିବ। ଆପଣମାନେ ଗୋଟେ ଗୋଟେ ତାଳି ଦେବେ। ତାଳି ଆଉ ହୁଳହୁଳି ବହୁତ ଜରୁରୀ ଭଜନ ପ୍ରୋଗ୍ରାମରେ। सुन लो मेरी गुंजन, मारुति नंदन, सुन लो मेरी पुकार। ତ ଇନୁ ଗଞ୍ଜା କରୁଛନ୍, ଆଉ ସିଆଡ଼େ ରେଣ୍ଟି ଫେଣ୍ଟି ନାଇଁ ହେଇଛେ, ଭିଡ଼ ମାନେ ଦେଖୁଛ, ଲୋକମାନେ କେତେ ବି ଅଛନ୍। ତ ଭିଡ଼ିଓକେ ଲାଗି ରହିଥ, ଆଉ ଭିଡ଼ିଓର ଏନ୍ଜୟ କରୁଥ। ଚଲ, ଆଗକେ ଦେଖ, ଫିର୍ ଆଉ ଅଛି। ତ ଇନୁ ଟିକେ ଦେଖ, ଏନ୍ତା ପେଣ୍ଟିଂ ଏନ୍ତା ହେଇଛନ୍ ଯେ ବିହା ହେଲେ ଯେନ୍ତା କରସନ୍ ହେନ୍ତା, ଆଉ ପୂଜା ପାଠ କରୁଛନ୍। ତ ଦେଖ। ତ ଏନ ଭଜନ କରୁଛନ୍, ଆଉ ଏନ ହେଥିର୍ ଲାଗି ଭିଡ଼ ବହୁତ। ତ ଇଆଡ଼େ ପ୍ରସାଦ ଦେଲେନ, ତ ହେଥିର୍ ଲାଗି ଦେଖ କେନ୍ତା ଯାଉଛନ୍ ଯେ କୁଦି ନର୍ଦି କରି, ପୁରା ଧୁମ୍ ଭିଡ଼। ଖାଇବାରଟା ବହୁତ ମୁସ୍କିଲ୍ ଏ, ହେତ୍କି ଭିଡ଼ ହେଇଯାଇଛନ୍। ତ ଦେଖ କେନ୍ତା କୁଦି କୁଦା କରି ଯାଉଛନ୍ ହେନ୍କି ପ୍ରସାଦ ଖାଇବାର୍ ଲାଗି। ତ ଆମେ ଏନେ ଦେଖୁଛୁଁ, ଦେଖି ଚାଲେ ଯିମୁ ହେଦି। ପ୍ରସାଦ ପାଇବାର୍ ଲାଗି ଏତ୍କି କେନ୍ତା କୁଦି ନର୍ଦି କରି ଯାଉଛନ୍, ସବ୍ ଭିଡ଼ ଧୁମ୍ ଅଛନ୍। ତ ଏନ ଅର୍କେଷ୍ଟ୍ରା ହେବା ଜାଗାନୁ। ତ ଏଟା ବଜରଙ୍ଗବାଲିର ମୂର୍ତ୍ତି। ଦେଖ କେତେ ବଢ଼ିଆ ଅଛି। ତ ନଚା ଡେଗା ଆରମ୍ଭ କଲେନ। ଆଉ ଦେଖ, ଲୋକ୍ ବାକ୍ କେତେ ଆଉଛନ୍ ଯାଉଛନ୍ ଯେ ରୋଡେ। ଆଉ ଏଟା ଛତ ଉପରେ ଗୁଟେ ନାଚୁଛନ୍। ତ ଭାଇ, ନଚା ଡେଗା ଟିକେ ଭଲ୍ କରୁଛେ। ଆଗକେ ଦେଖୁ ତ, ଆଉ କେନ୍ତା ଲାଗୁଛେ ନଚା ଡେଗା ଯେ ଅର୍କେଷ୍ଟ୍ରାଟା। ଏ ବାବା, ବାପରେ, ମଜା ଆଏ। ବାବା, ଖାଲି ତୁମା ଟିକେ ମଜା ନେ ବାବା। ସେଟା, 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 ବାବା। ଇନ ଦେଖ, ଖାଲି ଖାଲି ହେଇଗଲେନ। ଆଉ ସେ ଅର୍କେଷ୍ଟ୍ରା ଟାଇମ୍ ତ ଛାଡ଼, ଛାଡ଼, ନାଇଁ ଦେଖେଁ ବଲବ, କୁଦି କୁଦି ଘରକେ ପଲାବ ହୋ। ଏଇଟା କାଁ ବୋଲି ଆନିଛନ୍ ଅର୍କେଷ୍ଟ୍ରା ଥି। ତ ଏନ ପଲେଇ ଆନୁ, ଏଇଟା ଦେଖୁଛୁଁ, ଭିଡ଼ ଭୁଡ଼ା କେତନି ଅଛନ୍ ଧୁମ୍। ଆଉ ଦେଖୁଛୁଁ ଇଆଡ଼େ ଏବେ ଖାଲି ହେଇଗଲେନ, ସବୁ ରୁଡ଼େ ଅଛନ୍। ତ ଏ ଦାଦା ଆଇ ପାରୁଛନ୍ ବସିକରି, ତାକର୍ ଦୁକାନ୍ ଟିକେ ମାନ୍ଦା ଚଲୁଛେ। ତ ହେ ବଡ଼୍ ଆଣ୍ଟି ଦେଖୁଥିବ, ହେତି ଗୁଟେ ପିଇକରି ବସିଥିଲା ଯେ ପଡ଼ଲା ହେ ଉପରେ। ଲୋକମାନଙ୍କର ଲଗା ବେଡ଼ା କାହିଁ ନାଇନ ହୋ। ଦେଖ, ସେନ ପୂଜା ପାଠ କରୁଛନ୍, ନଚା ଡେଗା କରୁଛନ୍, ସେନ କାଣା ଦେଖତେ, ଇନ ଆସିକରି ରେହେଟିକେ ଡୁଙ୍ଗୁଛନ୍। ରେହେଟି ଥି କାଣା ଅଛେ ହୋ? ଜୀବନ ଯିବାର ଚିନ୍ତା ନି, ସେଥି ବେଲେ ଲୋକମାନେ ଆଦୌ ପୂଜା ପାଠ କରସନ୍। ଫେର୍ ଟିକେ ଦେଖି ପଲେଇନୁ ଅର୍କେଷ୍ଟ୍ରା ହୋ। ଛୁଆଟେ ନାଚୁଛେ, ଲାଲ୍ ଲାଲ୍ ଲିପଷ୍ଟିକ୍ ଦେଖୁନ୍, ଏକ୍ସନ୍ ଦେଖ, ପାଗଳ ହେଇଯିବ ପୁରା। ସେଠି ଅଛନ୍ ଲୋକମାନେ ଦେଖିକରି ଦେଖ। ଇଆଡ଼େ ଦେଖ, ନାନା ଝି ସୁପ ନାଚୁଛେ, ପୁରା ଘିଡ଼ି ଘିଡ଼ି ଦଉଛେ ଷ୍ଟେଜ୍। ଆଉ ସିଆଡ଼େ ଅର୍କେଷ୍ଟ୍ରା ହଉଛେ, ପୁରା ଘିଡ଼ି ଘିଡ଼ି ଯାଉଛେ, ସୁପ ଡ୍ୟାନ୍ସ କରୁଛେ ଏଟା ଆଉ। ତ ଇଟା ହନୁମାନ ମନ୍ଦିର, ଯେନ୍ଟା କି ଆମେ ଦେଖି ଯାଉଛୁଁ ହିରୋ। ତ ଏଟା ହନୁମାନ ମୂର୍ତ୍ତି ବହୁତ ବଢ଼ିଆ ବନେଇଛନ୍। ଆଉ ଏଟାକେ ପ୍ରତିଷ୍ଠା କରୁଥିଲେ। ଦେଖ, ଆମର୍ ବଜରଙ୍ଗବଲି ମୂର୍ତ୍ତି କେନ୍ତା ଅଛି ଯେ, ବହୁତ ବଢ଼ିଆ ଅଛି। ଏହା ପୁରା ବାବୁମାନେ ପୁରା ଘେଡ଼ି ଘେଡ଼େଇ ଦଉଛନ୍ ଷ୍ଟେଜ୍। ପୁରା ଦେଖୁଛ, ମହୁଆ ପାନି ନାଚୁଛନ୍। ଦେଖ, ପୁରା ଏକ ନମ୍ବର ନାଚୁଛନ୍ ପୁରା। ପୁରା ଘିଡ଼ି ଘିଡ଼େଇ ଦେବେ। ଆଉ ପୁରା ଅଛନ୍ ଡ୍ୟାନ୍ସ ଫ୍ୟାନ୍ସ ଦେଖୁଛ। ଟିକେ ଆଗକେ ଭଲ୍ ଲାଇକ୍ ଟେ କରବ, ସେୟାର ଟେ କରବ, କମେଣ୍ଟ ଟେ କରବ, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବ। ତ ଏମାନେ ପୁରା ଘିଡ଼ି ଘିଡ଼େଇ ଯିବା ଦେଖୁ ତ। କେତେ ବେଲା ହେବେ? ଏ ନାଚି ସାରିଲେ କେନ ହେବେ? ତ ହେ ଗାଇସ୍, ଫାଇନାଲି ଇଟା ଆମେ ଯୋଉ ତାର୍ ଲାଗି ଟୁକେଲ୍ ଦେଖି, ତାର୍ ନାନୀ ଘରେ ପରେ କିନ ଟୁକେଲ୍ଟେ ଦେଖିଛନ୍ ବୋଲେ ସେଟା ଦେଖାବି ବୋଲେ ଡାକିଛନ୍। ଏତା ବାହାରୁ ବାହାରୁ ଦେଖିକରି ପଲେଇ ଆଇମୁ। ଆଉ ଯ ଭିତରୁଟା ଦେଖୁଁ, ଖାଲି ବାହାରେ ବାହାରେ ଦେଖୁଁ। ହଁ। କି ରୋ, କେନ୍ତା ଅଛି, କେନ୍ତା ଅଛି, ଖାଲି ବାହାରୁ ବାହାରୁ ଟିକେ ଦେଖିକି ପଲେଇ ଆଇମୁ ବୋଲେ ଆଗକେ ଟିକେ ଆମ ସମଲେଇ ମନ୍ଦିର ଅଛି ବୋଲେ ଦେଖିକରି ଆଇମୁ ଟିକେ। ଆଉ ଏଟା ଯେନ ହନୁମାନ ମନ୍ଦିରଟା ଦେଖିକରି ଆଇମୁ। ଆଉ ପ୍ରତିଷ୍ଠା ଚାଲିଛେ, ଆଉ ଆଗକେ ଦେଖୁଁ ସମଲେଇ ମନ୍ଦିର କେନ୍ତା ଅଛି ଯେ। ଚଲ, ଚଲ, ଦେଖ, ଲାଗି ପଡ଼ିବ ତ, ଲାଗି ପଡ଼ିବ ତ, ଏବେ ତାହେଲେ ବି ଟୁକେଲଟା ଦେଖି ଯାଉଛୁ କେନ୍ତା ଅଛି ଯେ। ଏଇ ଆଗେ କାଣା କହେବ, ମନ ଦୁଃଖ କରିକି ଅଛନ୍। ଭୋକଲେ। ଦେଖ, ଦେଖ, ଭେକଲେଇ ଯାଇଛନ୍ ଦାଦା। ଟିକେ କରିଦେଇଛି। ଏ ଦାଦା ଗାଡ଼ିରେ ଢୁସି ଦେଇଥିଲା। ତ ଏଇଟା ସମଲେଇ ମନ୍ଦିର ଆମର ଏଇଟା। ଦେଖ ହିରୋର। କରବ, ବିହା ହେମି ବୋଇଲେ ବି ସଦ ହେ। 1-1.5 କିଲୋମିଟର ଚାଲି ଚାଲି ଟୁକେଲ ଦେଖି ଯିମି ବୋଇଲେ ଏତ୍କି ଭାବ ହୋ, ବିହା ହେବାଟା ବଡ଼ା ମୁସ୍କିଲ ହେ। ବିହା ହେଇଯିମି ବୋଇଲେ କାଣା ନା ହୋ, ବିହା ହେଇବ ତ ବରତିଆଟା ପଲେଇ ଯିବ, ଆମେ ନଚା ଡେଗା କରି ଅଥା ବିତା କହିଦେବୁ। ହଁ, ଦେଖ ନ, କେଡ଼େ ସୁନ୍ଦର ଧରିକରି ବହୁକେ ପଲେଇ ଆଇବା, ନାଇଁ? ଆର୍ ଖାଇବୁ ଫେର୍ ହେନ୍ତା ଜି। ହଁ, ଦେଖୁଛ, ଅମିର କାଁ ବୋଲଛେ, ଜଲଦି ବିହା ହବ ଯେ ଚିକେନ ଚୁନା କାଁ କାଁଟା ମିଲବା ବୋଲଛେ, ମଟନ ଫଟନ ବୋଲେ, ହେଥିର୍ ଲାଗି ଜଲଦି ବିହା ହବ ବୋଲଛେ। ଇଟା ହିଁ ଦୋସ୍ତି, ମେନ୍ ଦୋସ୍ତି ଇଟା। ଦେଖ, ଖନ୍ଧା ଦୂରୀ। ଇଟା, ଆରେ ଦେଖ, ଇଟା ଦେଖ, ଇଟା ମୁଇଁ ନ ଡ୍ରାଇଭର ବୋଲୁଥିବା। ନାଇଁ କେଁ? ତ ଗାଁର ପାସ୍କେ ପାସ୍କେ ଟିକେ ଆଇଲୁଁ ଲେଖା ଲାଗଲାନ। କାଁ କରବ, ଗୋଡ଼ ଦୁଖେ ଦୁଖା ଗଲାନ। ତ ହେ ଗାଇସ୍, ଆମର୍ ଭିଡ଼ିଓ କେନ୍ତା ଲାଗଲା? ଯଦି ଭଲ୍ ଲାଗଲା ବୋଲେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ ଆଉ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବ। ତ ସେ ଦାଦା ଲାଗି ଆମେ ଯେନ୍ ଟୁକେଲଟେ ଦେଖି ଯାଇଛୁଁ ବୋଲି କହୁଥିଲୁଁ, ତ ସେ ଦାଦା ଠକି ଦେଲା ହୋ, ଟୁକେଲଟେ ଦେଖି ଯିମା ବୋଲି କହେଲା ହୋ। ତ ବାକି ଆମେ ବିହା ହେବା ବେଲେ ଦେଖିକରି ଟିକେ ପଲେଇ ଯାଇଥିସୁଁ ବୋଲି କହେଲୁଁ। ବାକି ଛାଡ଼, ଠକିଦେଲା। ତାର୍ ମାଇଁ ଘରଟେ ଥିଲା ଯେ ଗନୁ, ଚାହା ପାନି ଟିକେ ପିଇଲୁ ଆଉ ପଲେଇ ଆଇନୁ ଆମର୍ ଗାଡ଼ି ନିକେ। ଆଉ ଇଟା ଗାଡ଼ି ନୁ ବସିଛୁଁ, ଏଛେନ୍ ବାହାରି କରି ଘରକେ ପଲାମୁ। ତ ଆଗକେ ଭିଡ଼ିଓ ନାଇନ, ତ ଆମର୍ ଭିଡ଼ିଓ ଏତ୍କି ଏ। ଯଦି ଭଲ୍ ଲାଗଲା ବେଲେ ଲାଇକ୍ ଟେ କରବ, ସେୟାର ଟେ କରବ, କମେଣ୍ଟ ଟେ କରବ, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବ।